ହ୍ୟାଲୋ ଫ୍ରେଣ୍ଡସ୍, କେନ୍ତେ ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଇଟା ସକାଲର୍ ଭିଡିଓ ଏ। ଆଉ ଇଟା ମୁଇଁ ବେଲୋ ବେଲୋ ଭଏସ୍ ଓଭର୍ କରୁଛେଁ। ବେଲୋ ବେଲେ କହେଲେ ବେଲ୍ ବୁଡଲାନ, 6 ବଜିଥିବାନ। ଆଉ ଇଟା ମୁଇଁ ଭଏସ୍ ଓଭର୍ କରୁଛେଁ। ଆଉ ଇଟା ଆମେ ଦେଖ, ମୁନଗା ଶାଗ୍ ରାନ୍ଧମୁ ଆଜର୍। ଆଉ ଇଟାକେ ମୁଇଁ ଝରେଇ ଦେଲି। ଆଉ ଯେନ୍ ମୋର୍ ପାଖେ ଅଛେ କିନି ଜାଲ୍, ସେଟା ଆମର୍ ପୁଟଲ୍ ଥି ଲଗାମୁ କହି ଆନିଛୁଁ। ଆଉ ଆଜକା ମୁଇଁ ଆପଣମାନକେ ମୁନଗା ଶାଗର ରେସିପି ଦେଖାବି। ଆଉ ବହୁତ ଦିନଟେ ହେଲାନ ଭିଡିଓ ନି ବନଉଥାଇ, ମାସେ 1.5 ମାସ ହେଇଯିବାନ ମୁଇଁ ଭିଡିଓ ନି ବନଉଥାଇ। ମତେ ରଚେ ଭଲ୍ ନି ଲାଗୁଥାଇ, ମୋର୍ ମନଟା ଭଲ୍ ନି ଲାଗୁଥାଇ କହ ତ। ମନଟା ଭଲ୍ ନି ଲାଗଲେ କିଛି କରବାର୍ ଲାଗି ମନ୍ ନି ଲାଗେ। ଆଉ 5-6 ଦିନ ହେଲା ଫେର୍ ଜର୍ ବି ଧରୁଥିଲା, ନିହା ଛାଡ଼େନ ବି। ନିହା ଛାଡ଼େନ କହେଲେ ଜର୍ଟା ଛାଡ଼ଲାନ, ଖାସିଟା ରହିଯାଇଛେ, ଖାସିଟା ନିହା ଛାଡ଼େ, ମେଡିସିନ୍ ଖାଉଛେଁ। ଆଉ ଇଟା ଦେଖ, ଆମେ ମୁନଗା ଶାଗ୍ ଉଡୁଛୁଁ। ଆଉ ଆମେ ବେଲେଟେ ଶାଗ୍ ଖାଏସୁଁ, ଆପଣମାନକେ ଭିଡିଓରେ କହିଛେଁ ବି। ଆଉ ମୋର୍ ହଜବେଣ୍ଡ ବେଲେଟେ ଶାଗ୍ ହିଁ ଖାଏସନ୍, କର୍ଲା ପତର୍ ୟା ମାଖନ୍ ଶାଗ୍ ୟା କିଛି ବି ଶାଗ୍ ପତର୍ ହଉ ଖାଏସନ୍ ସେମାନେ ବେଲେଟେ। ଯେ ତୁନ୍ ଯଦି ମାଂସ ରାନ୍ଧିଥିଲେ ସେଟା ନି ଖାନ୍, ଶାଗେଚ୍ ଖାଏସନ୍ ବେଲେଟେ। ଆଉ ଦେଖ, ଇଟା ମୁଇଁ ଉଡି ଦଉଛେଁ। ଆଉ ଆପଣମାନେ କେନ୍ତେ ଅଛନ୍ ଯେ ବତାବେ କମେଣ୍ଟ କରି କରି। ଆଉ ମୋର୍ ଭିଡିଓ ଥି ନୂଆ ଥିବେ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସଙ୍ଗ୍ ବେଶୀ କରି ମୋର୍ ଭିଡିଓକେ ସେୟାର କରବେ ଯେ ମୁଇଁ ରଚେ ଆଗକେ ରଚେ ବଢ଼ି ପାରବି ଆପଣମାନଙ୍କର ଦ୍ୱାରା ହିଁ, ଆପଣମାନେ ଚାହେଁବ ବେଲେ। ଆଉ ଚାଲ ଫେର୍ ମୋର୍ ମୁନଗା ଶାଗର ରେସିପି ଆପଣମାନକେ ଦେଖାବି। ଆଉ ଇଟା ମୁଇଁ କଢ଼େଇକେ ମଢ଼େଇ ଦେଲିନ ଦେଖ। ଆଉ ଇଟା ଲେସୁନ୍ ମିର୍ଚା ଲଗେଇ ଦେଲିନ। ଆଉ ଲେସୁନ୍ ମିର୍ଚା ମହକିବା ହେଲେ ମୁଇଁ ମୁନଗା ଶାଗ୍କେ ଲଗେଇଦେବି। ଏଇଟା ଦେଖ, ଲାଲ୍ ହେଇ ବସ୍ଲାନ। ଆଉ ତାର୍ ସେଣ୍ଟଟା ଏବା ହେଲେ କିନି ଭଲ୍ ଲାଗ୍ସି ତୁନ୍ଟା ବି। ଆଉ ମୁନଗା ଶାଗ୍ ହେଇଗଲାନ ଦେଖ। ଆଉ ଆପଣମାନକେ ଆଜର୍ ଆମର୍ ବାଏର୍ ଦି ଦେଖାବି, ଆମର୍ ବାଏର୍ ଗୁତି। ଆଉ ଇଟା ମୁଇଁ ବାଏର୍ ଦି ପାଏନ୍ ଭରବାର୍ ଲାଗି ଆଇଛେଁ ଟାଙ୍କିଥି। ଦେଖ, ପାଏନ୍ ନି ଥାଇ, ଲାଇନ୍ ପଲେଇ ଯାଇଥାଏ କହ ତ। ଆଉ ମୋର୍ ହଜବେଣ୍ଡ ଗାଧବେ କହି ଇଟା ପାଏନ୍ ଭରୁଛେଁ। ଆଉ ଭାଗ୍, ଭାଗ୍, ଚଲ୍। ଚଲ୍, ଚଲ୍, ଭାଗ୍, ଭାଗ୍। ଚାଲ ଫିର୍ ମୋର୍ ଭିଡିଓକେ ଇନ ଏଣ୍ଡ କର୍ମା। ଆଉ ଆପଣମାନେ ଦେଖି ପକାଲେନ ଆମର୍ କଦେଲ୍ ବାଏର୍ ତ ଆପଣମାନଙ୍କୁ ଦେଖେଇଛେଁ କେତେଟା ଭିଡିଓରେ। ଇନ ଫିର୍ ଏଣ୍ଡ କରୁଛେଁ ମୋର୍ ଭିଡିଓକେ, ରଖୁଛେଁ ଫିର୍, ଟାଟା।